ଦେଖି ପାରୁଥିବ ହ୍ୟାକର ନ୍ୟୁଜ୍ ନେ ରମାକାନ୍ତ ହ୍ୟାକର ସାଙ୍ଗେ। ଆରୁ ଆମେ ଭାବୁଛୁଁ କାଣା ହେଲା କି ଗାଁରେ ବୁଲିକରି ଆସ୍ଲୁ, ସହରରେ ବୁଲିକରି ଆସ୍ଲୁ, ପିଲାମାନେ ଗୋଟେ ନ, ପିଲାମାନର ଆଜ୍ କାଣା କାମ୍ ଧନ୍ଦା ଚାଲୁଛେ, ପିଲାମାନେ ନାଇନ ଗୋଟେ ବି। ଯେତେ ୟଙ୍ଗ ପିଲାମାନେ ଅଛନ୍ ସବୁ କାହିଁ କାହିଁ ଯାଉଛନ୍ ଯେ ଆମେ ସେଟା ଦେଖବାର୍ ଲାଗି ଚେଷ୍ଟା କରୁଛୁଁ। ସେ କଥାକେ ମୁଦ୍ଦା ଉଠେଇଛୁଁ ଆଜ୍ ଯେନ୍ଟା ଯେ ୟଙ୍ଗ ପିଲାମାନେ କାଣା ହେଲା ଗାଁନେ ନାଇନ, କିଏ ବି ନାଇଁ ଦେଖବାର୍, ଗାଁନେ ଗୋଟେ ପିଲା ବି ନାଇନ। ସେଥିର୍ ଲାଗି ଆମେ ଦେଖିକି ଆସୁଥିଲୁ। ଆରୁ ଗୋଟେ ଜାଗା ଅଛେ, ସେ ଜାଗାରେ ସବୁ ପିଲା ବସିଛନ୍, ଇ ଜାଗାନେ ବସିଛନ୍, କେଁ ହେଲା ବସିଛନ୍ ଯେ ଆମେ ଏକ୍ଜାକ୍ଟଲି ପଚରାବାର୍ ଲାଗି ଚେଷ୍ଟା କରମୁ କାଣା ଅସୁବିଧା ହଉଛେ ସେମାନକେ ଯେ। ଆଉ ଆପଣମାନେ ରମା ହ୍ୟାକର ନ୍ୟୁଜ୍ରେ ଆରୁ ଆପଣମାନେ ଲାଇଭ୍ ଦେଖାଯିବ ସବୁ କାଣା ଅସୁବିଧା ହଉଛେ, ଗାଁନେ ପିଲା କେନ୍ଥିର୍ ଲାଗି ନିନ ଯେ, ସେଥିର୍ ଲାଗି ଆମେ ଏଇଟା ଆସିଛୁଁ। ପିଲାମାନେ ବସିଛନ୍ 20-30ଟା ବାରି, କାଣା ଅସୁବିଧା ହଉଛେ ସେମାନକେ ଟିକେ ପଚରା ଦେଖମା ଚାଲ। ତ ଆପଣମାନେ ଯେନ୍ତା କି ଦେଖୁଥିବ, ସବୁ ପିଲା ଟିକେ ସାଇଡ୍ ନେ ଅଛନ୍, କାଣା ଅସୁବିଧା ହେଲା ସାଇଡ୍ ନେ ଅଛନ୍ ଯେ ଆପଣମାନେ, ମୁଇଁ ଟିକେ ପଚରାବାର୍ ଲାଗି ଚେଷ୍ଟା କରୁଛେ, କାଣା ହେଲା ସାଇଡ୍ ନେ ଅଛନ୍ ସବୁ ଲୋକ୍ ଯେ। ତ ଭାଇ, କାଣା ହେଲା ଆପଣମାନେ ଏମିତି ମନ ଦୁଃଖ କଲର୍ ବସିଛ ଇଟା? ମୋର୍ ସାଙ୍ଗର ତାର୍ ମାଲ୍ ଧୋକା ଦେଇଦେଲା ବୋ। ସାଙ୍ଗର ମାଲ୍ ଧୋକା ଦେଇଦେଲା? ସବୁ ସାଇଡ୍ ନେ ଅଛ? କେନ୍ ସାଙ୍ଗର ମାଲ୍ ଧୋକା ଦେଇଦେଲା? ଇ ମୋର୍ ସାଙ୍ଗର ଦେଇଦେଲା। ଭାଇ, କାଣା ହେଲା ଆପଣ, କାଣା ହେଲା? ଟିକେ ମତେ ଡିଟେଲ୍ ବୁଝା। ଇସନ୍ ମୁଇଁ କଥା ହେବାର୍ ମାଇଣ୍ଡ ନା କାନି ନା, ତମେ ପଲି ଯା, ହଁ। ତ ବଡ଼ା ଦୁଃଖର କଥା ଚାଲିଛେ, ଲେକିନ୍ କାଣା ହେଲା ଏଇଟା ଟିକେ ମତେ ଟିକେ ବୁଝାବାର ଲାଗି ଚେଷ୍ଟା କର, ମୁଇଁ ଟିକେ ଡିଟେଲ୍ ବୁଝବାର ଅଛି। ତମେ ଯାହା ତ, ଇସନ୍ ମୁଇଁ କଥା ହେବାର୍ ମାଇଣ୍ଡ ନା କାନି ନା ହୋ। ନାଇଁ, ନାଇଁ, ଭାଇ, ହେନ୍ତି ହେଲା ବାକେ ଡିଟେଲ୍ ଜାନବାର ଅଛି, କାଣା ଅସୁବିଧା ଅଛି ଟିକେ କହନ ଭାଇ। 2 ସପ୍ତାହ ହେଲା ଚାନ୍ଦିନୀକେ ଭଲ୍ ପାଉଥିଲି, ତ ସେ ଧୋକା ଦେଇଦେଲା ମକେ ଇସନ୍। ମୁଇଁ କାଣା କହିବି? ସେ ଧନୀ ପିଲାକେ ये क्या चल रहा है साला? ଲଭ୍ ମେ ସବ୍ ଧୋକା ଖାଉଛନ୍। ଲଭ୍ ନେ ଧୋକା ଖାଉଛନ୍ ପିଲାମାନେ ସବୁ, ୟଙ୍ଗ ପିଲାମାନେ। ମାଇକ୍ ଟିକେ ଧର, ମାଇକ୍ ଟିକେ ଧର, ମାଇକ୍ ଟିକେ ଧର। ମାଇକ୍ ଟିକେ, ମାଇକ୍ ଟିକେ ଧର, ଧର। ତେରେ ମାଁ। ମାଇକ୍ ଧର, ମାଇକ୍ ଧର, ମାଇକ୍ ଧର। ଦେଖି ପାରୁଥିବ ଯେନ୍ତା କି ଆପଣମାନେ ସବୁ ଲଭ୍ ନେ ଧୋକା ଖାଇକରି ବେକାର ହେଇଯାଉଛନ୍ ପିଲାମାନେ, ଯେନ୍ଟା କି ପିଲାମାନେ ଯେନ୍ଟା ୟଙ୍ଗ ପିଲାମାନେ ସବୁ ଲଭ୍ କରି କରି ଧୋକା ଖାଉଛନ୍। ଆର୍ ଏଇ ପରିସ୍ଥିତି ହଉଛେ, ହେଥିର୍ ଲାଗି ମୁଇଁ କହେସି ଲଭ୍ ନି କର ବୋଲି କରି। ଲଭ୍ ନେ ଧୋକା ଖାଇ କରି ଇ ପରିସ୍ଥିତି ନି ଆସୁ ବୋଲି କରି। ତ ଆପଣ ଦେଖିପାରୁଥିବେ, ଏମିତି ପିଲାମାନକେ ସୁଧରାବା ଲାଗି ରମା ହ୍ୟାକର ନ୍ୟୁଜ୍ ଆସିଯାଇଛେ ଏବେ ପୁଣି ଥରେ। ତ ସେଥିର୍ ଲାଗି ମିଲବା ନା ଆଉ ଗୋଟେ ଭିଡ଼ିଓ ନା।